ହ୍ୟାଲୋ, ହାଏ, ଗୁଡ୍ ଇଭିନିଂ। ତ ଭିଡ଼ିଓ ଏଖେନ୍ ଷ୍ଟାର୍ଟ କରୁଛେଁ, ଭିଡ଼ିଓ ଲାଷ୍ଟ ଯାକର୍ ଦେଖବ, ଭଲ୍ ଲାଗଲେ ଆଉ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ନୂଆ ଅଛନ୍ ବେଲେ ଯେନ୍ତା କରି ସବସ୍କ୍ରାଇବ୍ କରିଦେବ। ତ ସବୁ କାମ୍ ସରେଇଦେଲି, ଭାତ୍ ଦାଏଲ୍ ହେଇଗଲା, ଆଉ ଝାଡ଼ୁ ଝୁଡ଼ା ସବୁ ମାରିଦେଲି, ପାଏନ୍ ପୁନା ଆନିକରି ସରେଇଦେଲି। ଟାଇମ୍ ହେଉଛେ 5:18। ତ ଏଖେନ୍ ଯିବି ଦୁକାନ୍ ଖୁଲି ଗେଜେ। ଏବେ ଚାଭି, ନନୀକେ ନୁହେଁ ମାଲିସ୍ କରେ, ଏଖେନ୍ ତାର୍ ବାପା ଆଏବେ ଆଉ ଯିବେ ଦୁକାନ୍ ବେଲେ 6 ବଜି ଯିବା, ହେ ଟିକେ ମୁଇଁ ମାଲିସ୍ କରବି। ତ ଫ୍ୟାନ୍ ବନ୍ଦ କରିଦେସୁଁ, ଲାଇଟ୍ ଅଫ୍। କବାଟ ବି ବନ୍ଦ। ଆଉ ଇନେ କପଡ଼ା ଗଦାଲା ହେଇଛେ, ପଛେ ସଜାବି। ଦୁକାନଟା ଆଗଲା ଖୁଲସୁଁ ଏଖେନ୍ ଟିକେ, ଲୋକ୍ ଆଏସନ୍ କହ। ତା ଚପଲ ଗିରା କେନ୍ତା ରଖସନ୍ ଗୋ, କାଁ କହେବ, ମଝି ମଝି। ଦେଖ, ଇନରଟା ଅଧା ସଫା ହେଇଯାଇଛେ। ଇ କୁକୁରାଟା ଚିରେଇ ଦଉଛେ। ଏନେ କଚରାଟା ଗଦେଇଛେଁ, ସେଟା ବି ଚିରେଇ ଦଉଛେ। ଆଉ ଆମର୍ ଚୁନକୁ ମୁନକୁ ଦୁଇଟା ସିଢ଼ିରେ ଅଛନ୍। ଓ, ଏନେ ନ ଅଛନ୍। 3, 3, 2, 5, ଆର୍ 2 ଖଟଲେ କେତେ ହେଲା? 5, 3, 2, 7। ଆମର୍ ନନୀର ମଶାରୀ, ଏଟା ହଉଛେ ମୋର୍ ମେସିନ୍। ନା ଡସନା କରସୁଁ ତା ଶୋଇବେ। ଏଟା ଦେଖ, ସବୁଥି ପର୍ଛା କରିଦେଇଛେଁ। ଝାଡ଼ୁ ଝୁଡ଼ା ମାରଲି ଆଉ। ହଁ, ମୋର୍ ଗେଟ୍ ପହଞ୍ଚି ଗଲି, ନନୀକେ ଧରି ଖନ୍ନେ। ହଁ, ଶୁଇଛେ ପରେ, ମୋର୍ ଥି ନାଇଁ ରହୁଥିଲା ବେଲେ, ଧର ତମର୍ ବହେନ୍କେ ସମଝା ଗଲେ। ନେଲେ ଯେ ଶୁଇଛେ। ଆଉ ଇଟା ଦେଖୁନ୍, ଦେହନୁ ସେ ପୁରା କୁଡ଼ି କୁଡ଼ା କିରି। ଆଜ୍ ମୋର୍ ଶଶୁର୍ ଆଉ ମୋର୍ ଶାଶ୍ ଦୁହିଟା ପୁରା ନାଲି ବନେଇଛନ୍, ପାଏନ୍ ଜମା ରହିଯାଇସି। ଆଉ ଆମର୍ ଦେ ଗୁହାଲ୍ ଘର୍, ଗୁହାଲ୍ ଘରେ ବି ହେ ଖପର୍ ହେ ଦୁଆରେ ଥିଲା, ହେ ଖପର୍ଟାକେ ଆନିକିରି ଏନେ ପାଟି ଦେଇଛନ୍। ଆଉ ହେ ନାଲିର ଯେନ୍ ନାଲି ଯେନ୍ ଏଟା ଟିକେ ଟିକେ ବନେଇଛନ୍ ଏଟା, ଏଗୁରା ସବୁ ହେନର୍ ମାଏଟାକେ ଆନିକିରି ଏଟା ଏନେ ଭାଟିଛନ୍। ଦେଖ, ଗୋବର୍ଟା ଉଠେଇକିରି ଏନେ ରଖିଦେଇଛେଁ। ଗୋରୁ ଛେଲ୍ ଆନବେ ହେଲେ ଆଇବି। ଏନର୍ ସବୁ ଦେଖ ତ, ହେଦେ ଲୋକ୍ ଅଛନ୍, ନଲକୁଆରେ ପାଏନ୍ ଭରୁଛନ୍। ତ ଭିଡ଼ିଓଟା ଏନେ ରଖୁଛେଁ, ଫେର୍ ପଛେ ଷ୍ଟାର୍ଟ କର୍ମା। ତାପରେ କାଁ ମୁଇଁ ଏନେ ଦୁକାନ୍ ପହଞ୍ଚି ଗଲି ଆଉ ସବୁ କୁରକୁରେ ଗିରାକେଟା ଟାନି ନେଉଛେଁ ଦେଖନ୍। ଆଉ ଆମର୍ ଗୋରୁ ତିନିଟା ଥିଲା ନା, ଗୁଟେ ହେଟା ଶିକା ମାନଙ୍କର୍ କହୁଥିଲି ଯେ ହେ ଗୋରୁକେ ନେଇକା ଯାଇଛନ୍, ଆର୍ ଟେମ୍ପୋ ଆନିଛନ୍ ସେମାନେ। ନେଇକା ଯାଇଛନ୍। କହେଲେ, ପଚରାଲି ବେଲେ ଫାନ୍ଦବ ନା କାଟ୍ବ ଗୋ କହିଲି ବେଲେ ଫାନ୍ଦମୁ କହୁଛନ୍। ବାକି ମକେ ତ ଡାଉଟ୍ ଲାଗୁଛେ, ହେଲେ ବି ମୁଇଁ ପଚରେଇ ପକାଲି, ମାରବ କହିକିନା କହିଲି, ଆଉ କେସ୍ କରବି କହିଲି। ବେଲେ କାଁ କହୁଛନ୍, ନିହି ଗୋ, ହେନ୍ତା ନି କରସୁଁ, ହେନ୍ତା ଗୁଟେ କରସନ୍ କାଏଁ, କାଟ୍ସନ୍, ଆମେ ନି କାଟୁଁ କହିକିନା କହୁଛନ୍। ବେଲେ ହଉ ଠିକ୍ ଅଛେ କହିଲି। ଏଟା ନେଇକେ ଯାଇଛନ୍ ଯେ ନେଇଗଲେ ଯେ ଭଲ୍ ନି ଲାଗଲା, ତ ଏନେ କୁରକୁରେ ଗିରା ସବୁ କାଟିଦେଲି କହେଛି। ଟାଙ୍ଗି ଟୁଙ୍ଗା ଦେଲି, ଫେର୍ ତାର୍ ବାପା ଆସ୍ଲେ, ମୁଇଁ ମାଲିସ୍ ମୁଲାସ୍ କରଲି, ଥିଲେ। ତ ଆଜିର୍ ଭିଡ଼ିଓ ଏତ୍କି ନ। ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବେଶୀ ତ ଭିଡ଼ିଓ ଲଙ୍ଗ୍ ହେଇଯିବା, ତାର୍ ଲାଗି ନି ବନାଲି, ଏତ୍କି ନ ବନାଲି। ଦେଖ।